ନମସ୍କାର, ଜୟ ଶ୍ରୀ ଜଗନ୍ନାଥ। ଆପଣମାନଙ୍କୁ ସମସ୍ତଙ୍କୁ ବବିତା କୁକିଂ ଆଣ୍ଡ ବ୍ଲଗିଂ ଚ୍ୟାନେଲକେ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ, ଆମେମାନେ ବି ବହୁତ ଭଲ ଅଛୁଁ। ତ ଆଜି ମୁଇଁ ଆପଣମାନଙ୍କର ଲାଗି ପିଆଜ ଶାଗର ଗୋଟେ ଶାଗ ରେସିପି ଆଉ ଗୋଟେ ଭଜା ରେସିପି ନେଇକିରି ଆସିଛେଁ। ତ ଚାଲୁନ୍ ଦେଖମା। ତ ଦେଖୁନ୍, ପିଆଜ ଶାଗକେ ବହୁତ ଭଲ ଭାବରେ ବାଛି ନେଇଛେଁ ମୁଇଁ, ଆଉ ଧୁଇ ଦେଇକିରି ପାଣି ଝରବାର୍ ଲାଗି ରଖିଦେଇଛେଁ ଡାଲାଟାକରେ। ଆଉ ଏଇଟା ଦେଖୁନ୍, ବାଇଗଣ କାଟିକିରି ଟିକେ ସିଝେଇ ଦଉଛେଁ ବାଇଗଣକେ। ତାରପରେ ଶାଗକେ କାଟିକିରି ରାନ୍ଧମା ପିଆଜ ଶାଗଟା। ବାଇଗଣ, ବଡ଼ି, ଟମାଟୋ ସବୁ ଦେଇକି ରାନ୍ଧଲେ ବହୁତ ବଢ଼ିଆ ଲାଗ୍ସି, ଆଉ ଭଜା କଲେ ବି ବହୁତ ବଢ଼ିଆ ଲାଗ୍ସି। ତ ଟମାଟୋ ଗୋଟେ ମୁଇଁ କାଟିନେଲି, ଆଉ ବାଇଗଣ ସିଝେଇ ଦେଇଛେଁ। ବାଇଗଣ ଟିକେ ସିଝିଗଲେ ସେଥିରେ ଟମାଟୋ ବି ପକେଇଦେବି, ଟମାଟୋ ବାଇଗଣ ସବୁ ସିଝିଯିବା। ତାରପରେ ଶାଗକେ ଦେଖୁନ୍, କାଟି ନଉଛେଁ ଚୁନ୍ ଚୁନ୍ କରି, ଆଉ ଏଥିରୁ ଅଧା ଶାଗ ମୁଇଁ କାଟମି। ଦେଖୁନ୍, କାଟିନେଲି ଚୁନ୍ ଚୁନ୍ କରି। ତାରପରେ ଏବେ ଆମେ ରାନ୍ଧମା। ବାଇଗଣଟା ବି ସିଝିଗଲାନ। ତ ଆଉ ଚୁନ୍ ଚୁନ୍ କରି କାଟବାର୍ ଲାଗି ଚାହିଁଲେ ବି ପୁରା ଛୋଟ ଛୋଟ କରି କାଟି ପାରବେ। ତ ମୁଇଁ ଟିକେ ଲମ୍ବା ଲମ୍ବା ରଖିଛେଁ। ବାଇଗଣ, ଟମାଟୋ ସବୁ ସିଝିଗଲାନ। ଏତେକେ ଗୁଟେ ଜାଗାକେ ଓହ୍ଲେଇ ଦେମି। ଆଉ ଦେଖୁନ୍, 1 ଚାମଚ ତେଲ ନେଇଗଲି, ବେଶୀ ତେଲ ମସଲା କିଛି ନାଇଁ। ତ 1 ଚାମଚ ତେଲ ଆଉ ଟିକେ ସୁରଷ ପରଝିଦେଲି। ତାରପରେ ଶାଗକେ ପକେଇଦେମି। ଦେଖୁନ୍, ଆଉ ସାଙ୍ଗେ ସାଙ୍ଗେ ହେଇଯିବା, 10 ମିନିଟ୍ରେ ଆମର୍ ଶାଗ ରେଡ଼ି ହେଇଯିବା। ଶାଗ ସବୁ ପକେଇ ଦେଲା ପରେ ଭଲ ଭାବରେ ଟିକେ ମିକ୍ସ କରିଦେମା। ଆଉ ପୁରା ଫ୍ରେଶ୍ ଶାଗଟା ହଉଛେ, ଆଉ ବହୁତ ସାରା ପାଣି ବାହାରସି ବି ଏଥିରୁ। ତ ଦେଖୁନ୍, ସାଙ୍ଗେ ସାଙ୍ଗେ କେତେ ପାଣି ବାହାରି ପଡ଼ଲା। ତ ଲୁଣଟା ମୁଇଁ ସେଥିଲାଗି ଟିକେ ପରେ ଦେମି, ଲୁଣ ନାଇଁ ଦେବାର୍ ତାଲ୍। ତ ଭଲ ଭାବରେ ଟିକେ ଶାଗଟା ସିଝିଗଲା ପରେ ଆମେ ଲୁଣ ପକେଇଦେମା, ଆଉ ସିଝେଇକି ରଖିଥିବା ଟମାଟୋ ଆଉ ବାଇଗଣକେ ବି ପକେଇଦେମା। ଏବେ ବାଇଗଣ, ପାତଲଘଣ୍ଟା, ଶାଗ ସବୁକେ ଭଲ ଭାବରେ ଟିକେ ମିଶିକିରି ସିଝବାର୍ ଲାଗି ଛାଡ଼ିଦେମା। ସବୁ ମିକ୍ସ ହେଇଯିବା ଭଲ ଭାବରେ, ଲୁଣଟା ବି ଲାଗିଯିବା, ତ ବହୁତ ବଢ଼ିଆ ଲାଗ୍ବା। ତାରପରେ ହେଇ ଆସଲା ବେଲକେ କଖାରୁ ବଡ଼ିକେ ଭାଜିକି ରଖିଛେଁ, ବଡ଼ିକେ ଚୁରିକିରି ପକେଇଦେମା। ତ ବହୁତ ସାରା ପାଣି ଯେନ୍ ଦିଶୁଛେ, ପାଣି ଆଉ ନାଇଁ ରହେ, ଆଉ ବହୁତ ହି ଚଟପଟିଆ ଲାଗ୍ବା। ଦେଖୁନ୍, ଗରମ ଭାତ ହଉ କି ପଖାଳ ଭାତ ହଉ, ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍ସି। ଏବେ ବଡ଼ି ପକେଇଦେମା। ବଡ଼ି ପକେଇକିରି ଟିକେ ମିକ୍ସ କରିଦେଲେ ଯାହା ପାଣି ଅଛି ସବୁ ଶୁଖିଯିବା, ଆଉ ବହୁତ ହି ବଢ଼ିଆ ଚଟପଟିଆ ଲାଗ୍ସି। ଆପଣମାନେ ଥରେ ଏନ୍ତିକିରି ବନାବେ। ସମସ୍ତେ ତ ପିଆଜ ଶାଗ ରାନ୍ଧିଥିବେ ନିଜର ନିଜର ହିସାବରେ, ଆଉ ଥରେ ମୋର୍ ଲେଖେନ୍ ମୋର୍ ପ୍ରୋସେସ୍ରେ ରାନ୍ଧିକି ଦେଖିବେ, ବହୁତ ବଢ଼ିଆ ଲାଗ୍ସି, ଚଟପଟିଆ ଆଉ ଝଟପଟ ବନିଯିବା ବି। ତ ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ଟେ କରବେ। ତାରପରେ ଆମେ ଦେଖମା ପିଆଜ ଶାଗର ଭଜା ରେସିପିଟା। ଦେଖୁନ୍, ରେଡ଼ି ହେଇଗଲା ଆମର୍ ପିଆଜ ଶାଗ। ଏବେ ଆମେ ଭଜାଟା ଦେଖମା। ତ ଅଧା ପିଆଜ ଶାଗ ମୁଇଁ ରଖିଥିଲି ଭଜା କରବାର୍ ଲାଗି, ତ ତାହାକେ ବି ମୁଇଁ କାଟି ନେଲି। ଦେଖୁନ୍, ଚୁନ୍ ଚୁନ୍ କରି କାଟି ନେଇଛେଁ। ଏବେ ଆମେ ଏଥିରେ ପିଠାଉ ଦେମା। ଚାଉଳକେ ମୁଇଁ ବତରେଇକି ରଖିଥିଲି, ତ ଚାଉଳକେ ବାଟି ନେଇଛେଁ। ତ ଚାଉଳରେ ମୁଇଁ ଟିକେ ଅଦା, କଞ୍ଚା ଲଙ୍କା, ଜିରା ସବୁକେ ଗ୍ରାଇଣ୍ଡିଙ୍ଗ କରି ନେଇଥିଲି। ବହୁତ ବଢ଼ିଆ ବାସ୍ନା ଆସ୍ବା ଅଦାର ଆଉ କଞ୍ଚା ଲଙ୍କାର। ତ ଭଲ ଭାବରେ ଟିକେ ମିକ୍ସ କରିନେଲି। ତ ଏବେ ଆମେ ଏଥିରେ ଟିକେ ବେସନ ମିଶେଇଦେମା। ବେସନ ଯଦି ଟିକେ ମିଶେଇଦେମା ବୋଲେ ଟିକେ କ୍ରିସ୍ପି ଆସ୍ବା ଆଉ ବହୁତ ବଢ଼ିଆ କୁରକୁରିଆ ଲାଗ୍ବା। ତ ଭଲ ଭାବରେ ଟିକେ ବେସନ ଦେଇଦେଲି, ଦେଖୁନ୍, 2 ଚାମଚ ହେବା। ଆଉ ଟିକେ ହଳଦୀ ପାଉଡ଼ର ଦେଇଦେଲି, ଆଉ ଟିକେ ଲଙ୍କା ଗୁଣ୍ଡ ଦେଇଦେଲି, ଆଉ ଟିକେ ମସଲା ଗୁଣ୍ଡ ଏଇଟା ଦେଲି, ଆଉ ସ୍ୱାଦ ଅନୁସାରେ ଲୁଣ। ସବୁକେ ଏବେ ମିକ୍ସ କରିଦେମା ଭଲ ଭାବରେ। ଦେଖୁନ୍, ବହୁତ ବଢ଼ିଆ ଲାଗ୍ସି ଭଜାଟା। ହେନ୍ତି ବି ଆପଣମାନେ ଟମାଟୋ ସସ୍ କି ଚିଲି ସସ୍ ସାଙ୍ଗରେ କି ଚଟନି ସାଙ୍ଗରେ, ଧନିଆ ଚଟନି, ଟମାଟୋ ଚଟନି ସାଙ୍ଗରେ ବି ଖାଇବେ, ବହୁତ ବଢ଼ିଆ ଲାଗ୍ବା। ସନ୍ଧ୍ୟା ସମୟରେ ବି ଖାଇପାରବେ, ଆଉ ବହୁତ ବଢ଼ିଆ ଲାଗ୍ସି। ଭାତ ସାଙ୍ଗରେ ବି ବହୁତ ବଢ଼ିଆ ଲାଗ୍ବା। ତ ମିକ୍ସ କରି ସାରିଲା ପରେ ଦେଖୁନ୍, ତାୱା ଗରମ କରିନେଲି, ତାୱାରେ ଟିକେ ତେଲ ଦେଇଦେଲି, ଆଉ ଦେଖୁନ୍, 1 ଚାମଚ ଆନିକିରି ମୁଇଁ ଦେଇଦେଲି ତାୱାରେ, ଆଉ ଭଲ ଭାବରେ ଟିକେ ସ୍ପ୍ରେଡ୍ କରିନେମି। ଛୋଟ ସାଇଜ୍ ଯଦି ପସନ୍ଦ କରବେ, ଛୋଟ ଛୋଟ କରିପାରବେ, ଛୋଟ ଛୋଟ ଗୋଲ ଗୋଲ କରିକିରି। ଆଉ ଯଦି ବଡ଼ ଚାହିଁବେ ବି ଏକାଥରକେ 2 ଚାମଚ ଦେଇକିରି ବଡ଼ ସାଇଜ୍ର ବି କରିପାରବେ। ମୁଇଁ ମିଡ଼ିୟମ୍ ମିଡ଼ିୟମ୍ କରୁଛେଁ, ତ ସାଙ୍ଗେ ସାଙ୍ଗେ ହେବା ବି ଆଉ କ୍ରିସ୍ପି ବି ଲାଗ୍ବା। ତ ଦେଖୁନ୍, ଗୋଟେ ସାଇଡ଼୍ ଭଲ ଭାବରେ ସିଝିଗଲା ପରେ କଲର୍ ଚେଞ୍ଜ ହେଇଯାଉଛେ। ତ ଉପରେ ଟିକେ ତେଲ ଦେଇଦେଲି ଦେଖୁନ୍, ଆଉ ଉଲ୍ଟେଇ ଦେମି। ଉଲ୍ଟେଇ ଦେଲା ପରେ ଦୁହି ସାଇଡ୍ ଉଲ୍ଟେ ପୁଲ୍ଟେ କରି କ୍ରିସ୍ପି ହେବାର୍ ତକ୍ ଟିକେ ଭାଜି ନେମି, ଟିକେ ପୁଡ଼ପୁଡ଼ିଆ କରି। ତ ବହୁତ ବଢ଼ିଆ ଲାଗ୍ସି, ଗରମ ଗରମ ଖାଇବେ ତ ବହୁତ ହି ବଢ଼ିଆ ଲାଗ୍ବା। ତ ଦୁହି ସାଇଡ୍ ଭଲ୍ ଭାବରେ ଉପରଟା ପୁରା କ୍ରିସ୍ପି ହେବାର୍ ତକ୍ ଉଲ୍ଟେ ପୁଲ୍ଟେ କରି ଭାଜି ନେବେ। ତ ଦେଖୁନ୍, ଆମର୍ ଭଜା ଗୁଟେ ରେଡ଼ି ହେଇଗଲା। ଏଇ ହିସାବରେ ମୁଇଁ ସବୁ ଭଜା କରି ନଉଛେ। ଆଉ ଆଶା କରୁଛେ ମୁଇଁ ଆପଣମାନଙ୍କୁ ଆଜିର ପିଆଜ ଶାଗ ରେସିପି ଆଉ ଭଜାର ରେସିପିଟା ବହୁତ ହି ଭଲ୍ ଲାଗିଥିବା। ଆଉ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ସବସ୍କ୍ରାଇବ୍ କରିକି ଘଣ୍ଟି ବଟନ୍କେ ଦାବି ଦେବେ ଆଉ ଅଲ୍ ଅପସନ୍ରେ ସିଲେକ୍ଟ କରବେ, ଯାର୍ ଫଳରେ ମୁଇଁ ଯାହା ବି ଭିଡ଼ିଓ ଅପଲୋଡ଼ କରମି ଆପଣମାନଙ୍କୁ ତାର୍ ନୋଟିଫିକେସନ୍ ମିଲିଯିବା। ତ ଫିର୍ ଦେଖା ହମା ନେକ୍ସଟ ଭିଡ଼ିଓରେ, ସେତେବେଲେ ତକ୍ ରହୁଛେ, ନମସ୍କାର, ଜୟ ଶ୍ରୀ ଜଗନ୍ନାଥ।